ନମସ୍କାର, ମୁଇଁ ରାଜୀବ ସଗରିଆ ଆପଣଙ୍କୁ ଆମର୍ ଜରିଆକେ ସ୍ୱାଗତ କରୁଛେଁ। ଆମେ ବିଭିନ୍ନ ସମୟରେ ଚର୍ଚ୍ଚା କରି ଆସିଛୁଁ ଯେ ଦାଦନର କାରଣ କାଣା, ସେମାନେ ଗଲେ କେନ୍ ଅବସ୍ଥାରେ ରହେସନ୍, ଆଉ ସେମାନେ ଯିବାର୍ ଦ୍ୱାରା ଆଇନର କେନ୍ ପ୍ରକାର ଉଲ୍ଲଙ୍ଘନ ହଉଛେ, ସରକାର ତାଙ୍କୁ କେନ୍ ହିସାବେ ସହାୟତା ଦେବାର୍ କଥା, ତାର୍ ଅବସ୍ଥା କାଣା ଅଛେ। ଆମେ ବିଭିନ୍ନ ଆୟାମରୁ, ବିଭିନ୍ନ ଦିଗରୁ ଆମେ ବିଚାର କରି ଆସୁଛୁଁ। ଦାଦନକେ ଆମେ ଇ ପ୍ରକାରେ ବ୍ୟାଖ୍ୟା କରିପାରମା ଯେ ଦୀର୍ଘ ବର୍ଷର ଉତ୍ପୀଡ଼ନ ଯୋଗୁଁ ଯେନ୍ ଲୋକମାନଙ୍କର କର୍ମ ସୁଯୋଗ ସଂକୁଚିତ କରାଗଲା, ମହାଜନୀ କାରବାରରେ ହଉ, ସରକାରୀ ଆଇନରେ ହଉ, ସରକାରଙ୍କର ବିଭିନ୍ନ ନିୟମରେ ହଉ, ଆଉ ବିଭିନ୍ନ ଉନ୍ନୟନମୂଳକ ଯୋଜନାରେ ସେମାନଙ୍କୁ ହତାଦର କରବାର୍ କଥା ହଉ, କିମ୍ବା ସେମାନଙ୍କର ଯେନ୍ ବଂଶାନୁକ୍ରମିକ ବୃତ୍ତି ଅଛେ, ତାର୍ ବାହାରେ ସେମାନଙ୍କୁ ଅନ୍ୟ ଜିନିଷ ଉପରେ ତାଲିମ ଦେବାର୍ଟା, ଆଉ ସେ ତାଲିମରେ ଫେଲ୍ ହେଲେ ସେମାନେ ଲୋକ୍ କିଛି ନି ଜାନବାର୍, ଆଉ ଲୋକ ମୂର୍ଖ, ଆଉ ଏସବୁ କଥା ଧରି ନାଇଁ ପାରନ୍। ଇ ପ୍ରକାର ଅବାସ୍ତବ କଳ୍ପନା, ଇ ପ୍ରକାର ଅବାସ୍ତବ ତଥ୍ୟ, ଇ ପ୍ରକାର ଅବାସ୍ତବ କାର୍ଯ୍ୟକ୍ରମ ଲାଗି କର୍ମ ସୁଯୋଗର ସଂକୁଚନ ହେଇଛେ। ଆଉ ସେ ସଂକୁଚନର କାରଣ ଯେନ୍ଟା ହଉଛେ, ତାର୍ ଗୁଟେ ପ୍ରସ୍ଫୁଟିତ ସମସ୍ୟା, ତାର୍ ଗୁଟେ ପ୍ରସ୍ଫୁଟିତ ରୂପ ହଉଛେ ଦାଦନ। ଦାଦନ ଯେତେବେଲେ ଲୋକ ଯାଉଛନ୍, ସେଟା ଗୁଟେ ବହୁତ ବଡ଼ ବ୍ୟବସାୟରେ ପରିଣତ ହେଇସାରିଛେ। ଆମେ ଅନେକ ସମୟରେ ଆଲୋଚନା କରି ଆସିଛୁଁ, ଯେନ୍ଟା ବର୍ତ୍ତମାନ ଆଲୋଚନା କରବାର ତାର୍ ପ୍ରାସଙ୍ଗିକତା ନେଇ ନା, କିନ୍ତୁ ଗୁଟେ ମୋଟା ଆକାରର ଟଙ୍କା ସେ ଲୋକମାନଙ୍କର ପାଖେ ରହୁଛେ, ଯେନ୍ମାନେ ଦୀର୍ଘ ଶତକ ହେଲା ଇ ଲୋକମାନଙ୍କୁ ଉତ୍ପୀଡ଼ିତ କରି ଆସୁଛନ୍ ଆଉ ତାଙ୍କୁ ଶୋଷଣ କରି ଆସୁଛନ୍। ତ ଗୁଟେ ସମାନ୍ତରତା ନାଇଁ ରହବାର୍, ଲୋକମାନେ ଖାଲି ବଞ୍ଚୁଛନ୍ ସେମାନଙ୍କର ବ୍ୟବସାୟକେ ପୁଷ୍ଟ କରବାର୍ ଲାଗି। ଆଉ ସେ ବ୍ୟବସାୟ ପୁଷ୍ଟ କରବାର୍ ଲାଗି ଯାହା ବି ଦରକାର, ଯେତେ ସବୁ କଥା ଦରକାର, ସେ ସବୁ ଜିନିଷ ପ୍ରଶାସନ ଆଉ ବ୍ୟବସ୍ଥା ସବୁ ଠିକଠାକ୍ କରି ରଖ୍ସି, ଯେନ୍ଥିରେ କି ଦାଦନ ଯିବେ ଆଉ ଅଧିକର ଅଧିକ ଲାଭ ଅତି କମ୍ ଲୋକ୍ ପାଏବେ। ବର୍ତ୍ତମାନ ଗୁଟେ ହିସାବରେ ଆମେ ଦେଖମା ଯେ ପାଖାପାଖି 6000 ଲୋକ ନାମ ପଞ୍ଜୀକୃତ କରିଛନ୍ ସେମାନେ ଦାଦନ ଖଟି ଯିବାର୍ ଲାଗି। ଆଜି ଡିସେମ୍ବର 13 ତାରିଖ, ଆଜିକାର ଦିନରେ ଆମେ ଯଦି ହିସାବ କର୍ମା, ବିଗତ ଦିନମାନକୁ ଦେଖମା, ଆଉ ଗୁଟେ ପ୍ରମାଣ ଯେନ୍ଟା ବସ୍ ଚାଲୁଛେ ହାଇଦ୍ରାବାଦକେ, ଦକ୍ଷିଣ ରାଜ୍ୟକେ, ଏ ଅଞ୍ଚଳରୁ ସେ ବସ୍ରେ, ତାପରେ ରେଲ୍ ଷ୍ଟେସନ ମାନଙ୍କର ଯେନ୍ ଟିକେଟ୍ ବିକ୍ରି ସଂଖ୍ୟା ଅଛି, ସେ ସଂଖ୍ୟାକେ ଆମେ ଯଦି ଦେଖମା, ଯେନ୍ ପଞ୍ଜୀକୃତର ସଂଖ୍ୟାଟା ଗୁଟେ ଛୋଟ ସଂଖ୍ୟା, ବାହାନା ସଂଖ୍ୟା ମାତ୍ର, ଯେ କିଛି ଲୋକ୍ ପଞ୍ଜୀକୃତ କରି କରି ଯାଉଛନ୍ ଆଉ ଆଇନକେ ସମ୍ମାନ ଦଉଛନ୍। ଖବରକାଗଜରେ ପ୍ରକାଶିତ ବିଭିନ୍ନ ଖବରକେ ଆମେ ଯଦି ଦେଖୁଛୁଁ ବେଲେ, ପ୍ରଶାସନର ଗୁଟେ ସପ୍ତାହାନ୍ତ ପ୍ରୋଗ୍ରାମ ଅଛେ ଦାଦନ ଉଦ୍ଧାର କରବାର୍ ଲାଗି। ଦାଦନ ଉଦ୍ଧାର କରୁଛନ୍ କେନ୍ଥିର୍ ଲାଗି, ଆଉ କରି ସାରଲା ପରେ ସେମାନେ କାଣା କରୁଛନ୍? ଦାଦନ ଉଦ୍ଧାର କରବାର ଅର୍ଥ ହେଲା ଯେ ସେମାନେ ପଞ୍ଜୀକୃତ ନେଇ କରି କରି ଯାଉଛନ୍। 14-15 ଜଣ ଦାଦନ ଦଲାଲକେ ଗିରଫ କରି ସାରିଛନ୍। ଆଉ ସମସ୍ତେ ଯେ ଦାଦନ ଦଲାଲ, ଇତାର ଗ୍ୟାରେଣ୍ଟି ପ୍ରଶାସନ କିମ୍ବା ପୁଲିସ ବି ଦେଇ ନାଇଁ ପାରେ। ନିକଟ ଅତୀତରେ ବଙ୍ଗୋମୁଣ୍ଡା ଥାନା ଅଧିକାରୀ ବିପୁଳ ଟଙ୍କା ରଖିଥିବାର ଧରା ପଡ଼ିଛନ୍, ଯେନ୍ ଟଙ୍କା 6 ଲକ୍ଷ ପାଖାପାଖି ଟଙ୍କା, ଯେନ୍ଟା ଗୁଟେ ଛୋଟ ସଂଖ୍ୟା ଏ। ସେ ଅଧିକାରୀଙ୍କ ପ୍ରତି କାର ଆକ୍ରୋଶ ଥିବା ବୋଲିକରି ତାଙ୍କୁ ଧରା ହେଲା। ଯଦି ସରକାର, ପ୍ରଶାସନ କିମ୍ବା ଦୁର୍ନୀତି ନିବାରଣ ବିଭାଗ ଠିକ୍ ହିସାବେ କାର୍ଯ୍ୟ କରତେ ବେଲେ ଦାଦନ ପ୍ରବଣ ଅଞ୍ଚଳର ସବୁ ଥାନା ଅଧିକାରୀମାନଙ୍କର ଯାଞ୍ଚ ହେବାର ଉଚିତ ଥିଲା। ଆଉ ଏଇଟା ଗୁଟେ ନିତାନ୍ତ ସତ୍ କଥା ଏ ଯେ ବହୁତ ଟଙ୍କା କାରବାର ହେସି, ଯେନ୍ଥିରେ କି ପୁଲିସର ଭାଗ ବି ରହିସି, ଆଉ ଯେନ୍ଟା ଅତୀତରେ ବିଭିନ୍ନ ଦାଦନ ଦଲାଲ ସ୍ୱୀକାର କରିସାରିଛନ୍, ଗଣମାଧ୍ୟମ ସାମ୍ନାରେ ସ୍ୱୀକାର କରିସାରିଛନ୍ ଯେ ଆମେ ପୁଲିସକେ ପଇସା ଦେସୁଁ ବୋଲିକରି। ଏଇଟା ଗୁଟେ ରୋଜଗାରର ସମୟ, ପ୍ରଶାସନ ଲାଗି ରୋଜଗାରର ସମୟ, ଶ୍ରମ ବିଭାଗ ଲାଗି ରୋଜଗାରର ସମୟ, ପୁଲିସ ଲାଗି ରୋଜଗାରର ସମୟ। ଇ ରୋଜଗାରର ସମୟରେ ଆମେ ଯେତେ ବି ଦାଦନ ଜନିତ କଥା ଦେଖୁଛୁଁ, କିଛି ଦୁର୍ଘଟଣାର କଥା ଅତି କ୍ୱଚିତ ଖବର ଆସିଛେ, ଆଉ ଦାଦନ ଉଦ୍ଧାର ହେବାର କଥା, ଯେନ୍ଟା ସପ୍ତାହାନ୍ତ କାର୍ଯ୍ୟକ୍ରମ ବୋଲିକରି ପ୍ରଶାସନର ଆମେ କହୁଛୁଁ, ସେଇଟା କିଛି ସାମ୍ନାକେ ଆସିଛେ। କିନ୍ତୁ ଦାଦନ ଯିବାର କଥା ଆଉ ଦାଦନ ଯିବାର ଅନ୍ତରାଳରେ ଯେତ୍କି ସବୁ ବିଘଟନ ହଉଛେ, ସେ ଉପରେ କୌଣସି ପ୍ରକାର ଚର୍ଚ୍ଚା ନେଇ। ଗଣମାଧ୍ୟମ ପାଖାପାଖି ନୀରବ ଅଛେ ଇ ଘଟଣାକେ ନେଇକରି। ଆଉ ଗଣମାଧ୍ୟମ ସ୍ୱର ଆଗରୁ ଯେତେ ଉତ୍ତୋଳନ କରିଥିଲା ଦାଦନ ସମସ୍ୟାକେ ନେଇକରି, ବର୍ତ୍ତମାନ ପ୍ରାୟତଃ ନୀରବ ହେଇକରି ରହିଛେ। ଦାଦନ ଉଦ୍ଧାର ହେଲା କଥା କୁହା ହଉଛେ, କିନ୍ତୁ ଦାଦନ ଯିବାର କଥା କୁହା ନାଇଁ ହେବାର, ଆଉ ଦାଦନ ଯିବାର ପ୍ରକାରାନ୍ତେ ଥିବାର କାରଣ ମାନେ କେନ୍ତା କରି ଚଳଚଞ୍ଚଳ ଅଛନ୍, ସେ କଥାକେ ସାମ୍ନାକେ ନାଇଁ ଆସବାର। ଆଉ ଆସବାର ଆବଶ୍ୟକତା ବି ନାଇଁ ଭାବବାର, କାରଣ ଇଟା ଗୁଟେ ବହୁତ ବଡ଼ ବ୍ୟାପାର ଏ। ଦାଦନ ବ୍ୟାପାରର ପ୍ରକ୍ରିୟା ଚାଲୁଥିଲା ଭିତରେ କେହି କାହାକେ ବାଧକର ନାଇଁ ହେବାର। ସମସ୍ତେ ନିଜର ନିଜର ମାର୍ଗ ପ୍ରଶସ୍ତ କରି ରଖିଛନ୍, ଆଉ ଯେନ୍ମାନେ ବି ସେ ମାର୍ଗରେ ଅବରୋଧ ହେବାର କଥା, ସେମାନେ ଅପସାରିତ ହେଇଯାଉଛନ୍, ଆଉ ଦାଦନ କାରବାରଟା ଅତି ସୁନ୍ଦର ହିସାବେ ଚାଲିଛେ। ତ ଦାଦନ ବେପାରକେ କେବେ ବି ଅଟକା ଯାଇ ନାଇଁ ପାରେ, ଠିକ୍ କଥା। ଦାଦନ ଉଦ୍ଧାରର ଯେନ୍ କଥା ହଉଛେ, ଆମେ ଯଦି ସେ ଉପରେ ସାମାନ୍ୟ ତର୍ଜମା କର୍ମା ବେଲେ ଇଟା ଗୁଟେ ପ୍ରହସନ ବାଗିର୍ ଦିଶବା। କାରଣ ସରକାରର ବହୁତ ଉନ୍ନୟନମୂଳକ କାମ ଅଛେ, ଯେନ୍ଟା ଥଇଥାନ କରାଯାଇ ପାରବା ସେମାନଙ୍କୁ, MGNREGAରେ ଥଇଥାନ କରାଯାଇ ପାରବା। ସରକାରର ବହୁତ ଯୋଜନା ଅଛେ, ଅନ୍ତତଃ ସେ ଉଦ୍ଧାର ହେଲା ଶ୍ରମିକମାନଙ୍କୁ କାମ ଯୋଗାଯାଇ ପାରତା। କିନ୍ତୁ ଜଣେ ବି ଶ୍ରମିକକେ କାମ ଯୋଗାଯାଇଥିବାର କଥା ଦାଦନ ପ୍ରବଣ ଜିଲ୍ଲାର କୌଣସି ପ୍ରଶାସନ ସ୍ପଷ୍ଟ ବର୍ତ୍ତମାନ ପର୍ଯ୍ୟନ୍ତ ନାଇଁ କରବାର୍। ଗୁଟେ ସାଧାରଣ କଥା, ପୋଲିସ ଦାଦନକେ ଉଦ୍ଧାର କଲା, ତାର ହିସାବ ଗୁଟେ ରହବା, ଆଉ ସେ ଜିଲ୍ଲାପାଳ କାର୍ଯ୍ୟାଳୟରୁ ସମ୍ପୃକ୍ତ ଗାଁ ଆଉ ବ୍ଲକ ବିଡିଓମାନଙ୍କୁ କୁହାହେବା ଯେ ଏ ଲୋକମାନଙ୍କୁ ପ୍ରଶାସନ ଉଦ୍ଧାର କରିଛେ ଆଉ ଏମାନଙ୍କର ଥଇଥାନ କରାଯାଉ। କମ୍ ସେ କମ୍ ଯଦି 100 ଦିନର ବି ସେମାନକେ ବାଧ୍ୟ କରି କରି କାମ ଦିଆଯାଏ ବେଲେ ଯେନ୍ ରୋଜଗାରଟା ଏମାନେ ବାହାରକେ ଯାଇକରି କରୁଛନ୍, ସେ ରୋଜଗାର ସେମାନେ ନିଜର ଗାଁରେ ଏଖା ପାଇପାରତେ। ଯେନ୍ମାନେ ଯାଉଛନ୍, ଯାଉଛନ୍, କିନ୍ତୁ ଯେନ୍ମାନଙ୍କୁ ଉଦ୍ଧାର କରାହଉଛେ, ସେମାନଙ୍କୁ ଥଇଥାନ କରବାର ଦାୟିତ୍ୱରୁ ଓହରି ଯାଉଛେ ପ୍ରଶାସନ। ଖାଲି ପେପରବାଜି କରି କରି ମିଡ଼ିଆରେ ଗୁଟେ ଖବର ପ୍ରସାରିତ କରିଦେଇ ସାରିଲା ପରେ ପ୍ରଶାସନର କାମ ସରିଯାଉଛେ। ଉଦ୍ଧାର ଶ୍ରମିକମାନେ ଅନେକ ଜାଗାରେ ଦେଖାଯାଇଛେ, ସେମାନେ ନିଜର କର୍ମସ୍ଥଳୀକେ, ପ୍ରବାସକେ ପହଞ୍ଚି ସାରିଛନ୍। ସେମାନଙ୍କର ଆର୍ଥିକ ସ୍ଥିତି ଦେଖାଯାଉ, ଦୀର୍ଘ ଦିନ କୋଭିଡର ପ୍ରଭାବ, ଇନେ ଲୋକଙ୍କର ପାଖେ କାମ ନାଇନା, ସରକାରୀ କାମ ଯେତେ ଆସିଛେ ସେ ସବୁ ନିଅଣ୍ଟେ। ତ ଲୋକଙ୍କର ପାଖେ ଇ ଅଞ୍ଚଳରେ କାମ ନାଇନା, ମରୁଡ଼ି ପରିସ୍ଥିତି ଅଛେ। ଇ ସବୁ ଜିନିଷକେ ଆମେ ଦେଖୁଛୁଁ ବେଲେ ସେ ଲୋକମାନେ ଏକା ପୀଡ଼ିତ, ଯେନ୍ମାନେ ନିଜେ ବାହାମାଜି କରି ଖାଏସନ୍। ସେ ବାହାମାଜି କରି ଖାଇବାର ଲୋକମାନେ ଏକା ଦାଦନ ଯାଏସନ୍, ପ୍ରବାସକେ ଯାଏସନ୍। ତ ପ୍ରବାସକେ ନେଇ ଗଲେ ସେମାନଙ୍କର ପେଟ୍ ନେଇ ଚଲେ। ତ ସରକାରର ଯେତ୍କି କାମ ଅଛେ, ଯେନ୍ କାମ ମାନେ ନେତା, ଠିକାଦାର, ଅଫିସର୍ସ ଏମାନେ ଭାଗ ବଣ୍ଟା କରି କରି ନିଜେ ନଉଛନ୍, ସେ ଭିତରେ ସେମାନଙ୍କର ଭାଗ କେତେ, ସେମାନେ କାମ କରବେ କେତେ, ଇଟା ସେମାନଙ୍କର ବିଶ୍ୱାସ ନାଇନା। ଫଳତଃ ସେମାନେ ଦାଦନ ଗୁଟେ ଅତି ସୁନ୍ଦର ବ୍ୟବସ୍ଥା, ଯେନ୍ଥିନେ କି ସେମାନେ ଅନ୍ନ ସଂସ୍ଥାନ ଯୋଗାଡ଼ କରିପାରବେ। ଆଉ ସେମାନେ ନିଶ୍ଚିତ ଭାବେ ଯିବେ, ଆଉ ଏଇଥର ବି ଯାଇଛନ୍। ଆଉ ଯିବାର ପଛେ ଯେନ୍ ପ୍ରରୋଚନା ରହୁଛେ, ଯେନ୍ ସାମୂହିକ ପ୍ରରୋଚନା ରହୁଛେ, ସରକାରୀ ବେସରକାରୀ ଲୋକଙ୍କର ଯେନ୍ ପ୍ରରୋଚନା ରହୁଛେ, ସେଥିରେ ଏକା ସେମାନେ ଯିବାର ଲାଗି ବାଧ୍ୟ ହଉଛନ୍। ଆଉ ନେଇ ଗଲେ ସେମାନେ ନେଇ ଚଲନ୍, ସେଥିର୍ ଲାଗି ଯାଉଛନ୍। ଆଉ ସେମାନେ ଯିବେ ଏକା। ଇ ଯେନ୍ ଲକ୍ଷାଧିକ ଲୋକ ଏକା ସମୟରେ ଗୁଟେ ନିର୍ଦ୍ଦିଷ୍ଟ ସମୟ ଲାଗି ଗୁଟେ ଜାଗାରୁ ଅନୁପସ୍ଥିତ ରହୁଛନ୍, ଆଉ ସେମାନଙ୍କର ଶ୍ରମ ଶକ୍ତିଟା ଭଟାକେ ପଲଉଛେ, ଆଉ ସେମାନଙ୍କର ଜବ୍ କାର୍ଡ ଇନେ ବ୍ୟବହାର ହଉଛେ, ଯେନ୍ଟା ଫଲ୍ସ ବିଲ୍ ଲାଗ୍ବାର୍ ଲାଗି କାମ ଦଉଛେ। ତ ବାହାରୁ ଆଉ ଭିତରୁ ଦୁଇ ପ୍ରକାର ରୋଜଗାର ଇନିକେ ଆସିଛେ। ସେମାନଙ୍କର PDS ସବୁ କଲା ବଜାରକେ ଯାଉଛେ, ସେମାନଙ୍କର ନାଁରେ ହଉଥିବାର କାମ ସବୁ କିଛି ଲୋକର ପକେଟକେ ଯାଉଛେ। ସେମାନେ ଯେନ୍ ଦୀର୍ଘ ଦିନ ଅନୁପସ୍ଥିତ ରହୁଛନ୍, ଆଉ ସେମାନଙ୍କୁ ନେବାର୍ ଆନବାର୍ ଲାଗି ଯେନ୍ ଗୁଟେ ମୋଟା ଆକାରର ଟଙ୍କା ଏକା ସାଙ୍ଗେ ଆସୁଛେ ଇ ଅଞ୍ଚଳକେ, ସେ ସବୁ ଟଙ୍କାର ଗୁଟେ ସିଂହ ଭାଗ ଅତି ନଗଣ୍ୟ ଲୋକମାନଙ୍କର ପାଖେ ଏକା ବ୍ୟବହାର ହଉଛେ, ଯେନ୍ମାନେ ଶୋଷଣ ଲାଗି ବ୍ୟବହାର କରୁଛନ୍, ଜମି କିଣବାର୍ ଲାଗି ବ୍ୟବହାର କରୁଛନ୍, ଆଉ ବିଭିନ୍ନ ପ୍ରକାର ବ୍ୟବସାୟରେ ସେଟାକେ ନିଯୁକ୍ତି କରୁଛନ୍, ଯେନ୍ ବ୍ୟବସାୟଟା ସରକାରୀ ସୋର୍ସରୁ ଆସୁଛେ, ଯେନ୍ଟା ଧାନ ଅଣ୍ଡର ରେଟ୍ର କଥା କହୁଛୁଁ ଆମେ, ରିସାଇକ୍ଲିଂର କଥା କହୁଛୁଁ ଆମେ, PDSର କଥା କହୁଛୁଁ ଆମେ, ଇନେ ଯେନ୍ ସରକାରୀ ଉନ୍ନୟନମୂଳକ ଯୋଜନାରୁ ଯେନ୍ ଫଲ୍ସ ବିଲ୍ ବନେଇକରି କାମ କରବାର ଆମେ କଥା କହୁଛୁଁ। ଯେତ୍କି ଟଙ୍କା ଇନିକେ ଆସୁଛେ ଦାଦନର ନାଁରେ, ଆଉ ଦାଦନ ଜନିତ ଯେନ୍ ବ୍ୟବସାୟ ଗୁଟେ ଇନେ ଉପଜିଛେ, ସେ ସବୁ ଟଙ୍କାକେ ଆମେ ଯଦି ହିସାବ କରୁଁ, ସେଟା ଗୁଟେ ବହୁତ ବଡ଼ ଶିଳ୍ପ ଆକାରର ଟଙ୍କା ଇନିକେ ଆଏସି। ଆଉ ସେ ଟଙ୍କାଟା ଇନେ ବ୍ୟବହାର ହେସି, ଆଉ ସେନେ ଅଧିକାଂଶ ଟଙ୍କାଟା ଇନେ ଶୋଷଣ ଲାଗି ବ୍ୟବହାର ହେସି। ବଜାର ଚଳଚଞ୍ଚଳ ରହେସି। ତ ଆମେ ଯେତେବେଲେ ସରକାରୀ ରିପୋର୍ଟକେ ଉପରେ ଯାଇକରି ଦେଖୁଛୁଁ, ସେତେବେଲେ ଲାଗୁଛେ ଯେ ଗୁଟେ ନିୟନ୍ତ୍ରଣରେ ଅଛେ ଦାଦନ ସମସ୍ୟା। ଲୋକମାନଙ୍କୁ ଉନ୍ନୟନମୂଳକ କାମ ବହୁତ ସୁନ୍ଦର କରି ଯୋଗା ହଉଛେ, ଲୋକ ପ୍ରବାସ ଯିବାଟା ଧୀରେ ଧୀରେ କମ୍ କରି ଆସିଛନ୍। କିନ୍ତୁ ଇତାର ଯେନ୍ ସଂଗୁପ୍ତ ଯେନ୍ ତଥ୍ୟ ରହିଛେ, ସେଟା ସବୁଠାରୁ ଆଶ୍ଚର୍ଯ୍ୟ କରିଦେଲା ଭଳିଆ ତଥ୍ୟ, ଯେନ୍ଟା ଅନ୍ୟାନ୍ୟ ମରୁଡ଼ି ବର୍ଷରେ ଯେତ୍କି ଲୋକ ପ୍ରବାସ ଯାଏସନ୍, ଦାଦନ ଯାଏସନ୍, ତାର୍ନୁ ବହୁ ସଂଖ୍ୟାରେ ଏଇଥର ଦାଦନ ଯାଇଛନ୍। ତ ବର୍ତ୍ତମାନ ଗୁଟେ ଏକା କଥା କୁହାଯାଇ ପାରବା ଯେ ସରକାର ଦାଦନକେ ନେଇକରି ଯେନ୍ ପ୍ରହସନ କରୁଛନ୍, ସେଟା ବନ୍ଦ କରାଯାଉ। 1979 ଶ୍ରମିକ ଆଇନରେ ଯେତ୍କି କଥା ଲେଖା ହେଇଛେ, ସେଟାକେ ପାଲନ କରାଯାଉ, ପଞ୍ଜୀକରଣ ଠିକ୍ ହିସାବେ କରାଯାଉ। ଦାଦନମାନଙ୍କୁ ଯେନ୍ ଦଲାଲମାନେ ନେବେ, ସେମାନେ ମୁମ୍ବାଇ ନଉନ୍ କିମ୍ବା ଦକ୍ଷିଣ ରାଜ୍ୟମାନକେ ନଉନ୍ କିମ୍ବା ଅନ୍ୟାନ୍ୟ ରାଜ୍ୟମାନକେ ନିର୍ମାଣ କାମ କରାବାର୍ ଲାଗି ନଉନ୍, ସେମାନଙ୍କୁ ଟ୍ରେନିଂ ଦିଆଯାଉ, ତାଲିମ ଦିଆଯାଉ। ବୋଇଲେ ସେମାନେ ନେବେ କେନ୍ତା କରି, ସେନିକେ ରହିଲେ ତାଙ୍କର ଯେନ୍ ରେଜିଷ୍ଟର ମେଣ୍ଟେନ୍ କରବେ କେନ୍ତା କରି, ଆଉ ସେମାନଙ୍କର ଖବରଟା କିଛି ନାଇଁ ହେଲେ ସପ୍ତାହକ ଥରେ କିମ୍ବା 15 ଦିନେ ଥରେ ପ୍ରଶାସନକେ ସେମାନେ ସିଧା ସିଧା ଜଣାବାର ବ୍ୟବସ୍ଥା କରାଯାଉ, ଯେନ୍ଥିରେ ପ୍ରବାସରେ ଦାଦନ ଶ୍ରମିକମାନେ କିମ୍ବା ପ୍ରବାସୀ ଶ୍ରମିକମାନେ ଠିକ୍ ହିସାବେ ଆଉ ରାଜ୍ୟର ନିୟନ୍ତ୍ରଣରେ ସେମାନେ କାମ କରିପାରବେ ପ୍ରବାସରେ। ଯେନ୍ଟା ଆଇନ ବି କହୁଛେ ଯେ ଇମାନେ ଯିବାରଟା ଆସବାରଟା ଇଟା ରାଜ୍ୟ ସରକାରଙ୍କର ଦାୟିତ୍ୱ ଏ ବୋଲିକରି। ଗୁଟେ ଆଡ଼େ ଦେଖାଯାଇଛେ ଯେ ଏସବୁ ଉନ୍ନୟନମୂଳକ ଯୋଜନାରେ କାମ କରି କରି ଲୋକେ ଶାନ୍ତିରେ ଅଛନ୍, ସେମାନେ ଖୁସିରେ ଅଛନ୍ ବୋଲିକରି ଦେଖାଯାଇଛେ, କିନ୍ତୁ ତାର୍ ପ୍ରଚ୍ଛଦପଟ ଦୃଶ୍ୟଟା ହଉଛେ ଅତି ଭୟଙ୍କର, ଅତି ଘୃଣିତ ଦୃଶ୍ୟମାନେ ସବୁ ଆମକର୍ ଦେଖବାକେ ମିଲୁଛେ। ଆଉ ସେଟାକେ ସେମାନେ କଭର ଅପ୍ କରି କରି ରଖସନ୍, ସେମାନେ ଗୁଟେ ଢାଙ୍କୁଣି ଦେଇକରି ରଖବେ ଲକ୍ଷାଧିକ ଲୋକଙ୍କୁ। ପ୍ରଶାସନ ଲକ୍ଷାଧିକ ଲୋକଙ୍କୁ ଗୁଟେ ଢାଙ୍କୁଣି ଦେଇକରି ରଖବା, ସେମାନେ କାମ କରି କରି ଆସବେ। କାରଣ ପ୍ରଶାସନ କେବେ ବି ନାଇଁ ଚାହେଁ ଯେ ଯେତ୍କି କାମ ସରକାର କରୁଛନ୍ ସେ କାମ ବ୍ୟର୍ଥେ ଯାଉଛେ ବୋଲିକରି। ପ୍ରଶାସନ କୌଣସି ପ୍ରକାରେ ଇତାର ନିୟନ୍ତ୍ରଣ ଲାଗି କିମ୍ବା ଅଟକାବାର୍ ଲାଗି କିମ୍ବା ବ୍ୟବସ୍ଥିତ କରବାର୍ ଲାଗି ନାଇଁ ଚାହେଁ। ଯଦି ଚାହେଲା ବେଲେ ବହୁତ ବଡ଼ ରୋଜଗାର ଗୁଟେକେ ହରାବାକେ ପଡ଼ବା। ତ ଆମେ କହୁଛୁଁ ଯେ ଯେନ୍ ଦଲାଲ ଭାଇମାନେ ନଉଛନ୍, ସେମାନଙ୍କୁ ତାଲିମ ଦିଆଯାଉ, ସେମାନେ ନଉନ୍ ଠିକ୍ କରି, ଯେନ୍ ରୋଜଗାର କରୁଛନ୍ ସେ ରୋଜଗାର କରୁନ୍, ଯେନ୍ ଟିକସ୍ ସରକାର ପାଇବାର କଥା ସେ ଟିକସ୍ ସରକାର ପାଉନ୍, ବହୁତ ରୋଜଗାର କରୁନ୍, ଶ୍ରମିକମାନେ ବି ନିୟମତଃ ରୋଜଗାର କରି କରି ଆସୁନ୍। ଇନେ ଯେତ୍କି MGNREGA କାମ ଅଛେ, ତାହାକେ ଭଲ୍ ହିସାବେ ଇମ୍ପ୍ଲିମେଣ୍ଟ କରାଯାଉ, ଯେନ୍ ତାର୍ ପ୍ରସାରଣଶୀଳତା ଏକା ଦାଦନକେ ଧୀରେ ଧୀରେ ଅଟକେଇ ପାରବା। ସରକାର ପାଖେ ଆଇନ ଅଛେ, ସରକାର ପାଖେ କାର୍ଯ୍ୟକ୍ରମ ଅଛେ, ସରକାର ପାଖେ କ୍ଷମତା ଅଛେ, ଯାର୍ ପ୍ରୟୋଗ କରି କରି ଇତାର୍ ଗୁଟେ ସୁବ୍ୟବସ୍ଥା କରିପାରତେ। କିନ୍ତୁ ନେଇ କରବାର୍ କାରଣ ହେଲା ତାର୍ ପ୍ରକାରାନ୍ତେ ଯେନ୍ ହଜାର କୋଟିର ଗୁଟେ ବଜାର ଅଛେ ଆଉ ଗୁଟେ ପ୍ରଲୋଭନ ଅଛେ। ପ୍ରଲୋଭନରେ ଏକା ଇ ସବୁ ଘଟଣାକେ ଗୁଟେ ବ୍ୟବସାୟରେ ପରିଣତ କରିଦେଇଛନ୍ ସେମାନେ, ଆଉ କଲା ବଜାରରେ ପରିଣତ କରିଦେଇଛନ୍। ବର୍ତ୍ତମାନର ସମୟ ଚିନ୍ତାଶୀଲ ଲୋକମାନଙ୍କୁ ଆହ୍ୱାନ କରୁଛେ ଯେ ସେମାନେ ଇ ସମସ୍ୟାର ମୂଳକେ ଯାଇକରି ତାର୍ ବ୍ୟାଖ୍ୟାନ କରି କରି ତାର୍ ସମାଧାନ ଉପରେ ଚିନ୍ତା କରି କରି ସରକାରକେ ପରାମର୍ଶ ଦେବାରଟା। ଆଉ ସରକାରକେ ପରାମର୍ଶ ଦେବାର ନେଇ ପଡ଼େ, କାରଣ ପ୍ରଶାସନିକ ଅଧିକାରୀ ସମସ୍ତେ ଜାଣିଛନ୍ ଯେ କେନ୍ ପ୍ରକାରେ ଦାଦନ ଯାଏସନ୍, କେନ୍ ପ୍ରକାରେ ବ୍ୟବସାୟ ହେସି, କେନ୍ ପ୍ରକାରେ ସେମାନେ ଆଏସନ୍, ଆଉ କେତେ ପଞ୍ଜୀକୃତ କରବାର୍ କଥା, ଆଉ କେତେ ବିନା ପଞ୍ଜୀକୃତରେ ଯିବାର କଥା, ସେମାନେ ସବୁ ବ୍ୟବସ୍ଥା କରସନ୍। ତ ଇମାନଙ୍କର ଯେନ୍ ସିଣ୍ଡିକେଟ୍ ଅଛେ, ଇ ସିଣ୍ଡିକେଟ୍ ଭାଙ୍ଗବାର ନିତାନ୍ତ ଜରୁରୀ ଏ। ପ୍ରଶାସନ ନିଜର ଆଡ଼ୁ ସମୟ ପୂର୍ବରୁ ଦାଦନ ଦଲାଲମାନଙ୍କୁ ତାଲିମ ଦେଇକରି ସେମାନଙ୍କୁ ପ୍ରସ୍ତୁତ କରବା, ଆଉ ଲକ୍ଷାଧିକ ସଂଖ୍ୟାରେ ବି ହଉ ସେମାନଙ୍କର ପଞ୍ଜୀକୃତ କରାହେବା, ଆଉ ସେମାନେ ଆଇନ ହିସାବରେ ଏକା ଯେଇକରି କାମ କରୁନ୍, ଇଟା ଏକା ଆମେ ଚାହୁଁଛୁଁ। ଆଉ ଯେନ୍ ଅଞ୍ଚଳକେ ନେଇକରି ଗୁଟେ ଶ୍ରମ ଆଇନ ତିଆରି ହେଇଛେ, ରାଷ୍ଟ୍ର ଗୁଟେ ଆଇନ ତିଆରି କରବାର ଗୁଟେ ଆବଶ୍ୟକତା ମନା କଲା, ସେ ଅଞ୍ଚଳର ସୁଧାର ଲାଗି, ସେ ଅଞ୍ଚଳର ଶ୍ରମିକମାନଙ୍କର ସମସ୍ୟା ସମାଧାନ ଲାଗି ପ୍ରଶାସନ କିମ୍ବା କେନ୍ଦ୍ର ସରକାର କେବେ ବି କୌଣସି କାର୍ଯ୍ୟକ୍ରମ ନେଇ କରି। ଦେଖାଯାଇଛେ ଯେ ଶ୍ରମ ଆଇନ ଲେଖା ହେଲା ପରେ ପରେ ଏକା ଦାଦନ ବନ୍ଦ ହେଇଗଲା। ଇ ପ୍ରକାର ଆମେ ଦେଖିଛୁଁ, ଯେତେବେଲେ ମିଡ଼ିଆରେ ନେଇ ଆସି ଦାଦନ ସମସ୍ୟାଟା, ମୁଖ୍ୟତଃ ଇଲେକ୍ଟ୍ରୋନିକ୍ସ ମିଡ଼ିଆ ଯେତେବେଲେ ଦେଖାଲା ଯେ ଇ ପ୍ରକାର ଲୋକ ଯାଉଛନ୍, ବହିର୍ଗମନ କରୁଛନ୍, ଦାଦନ ଯାଉଛନ୍ ବୋଲିକରି, ସେତେବେଲେ ଏକା ଜିଲ୍ଲା ପ୍ରଶାସନ ରାଜ୍ୟ ସରକାରକେ ହିସାବ ଦେଲା ଯେ ଆମର୍ ଜିଲ୍ଲାରୁ ଏତ୍କି ଦାଦନ ଯାଇଛନ୍ ବୋଲିକରି, ପ୍ରବାସୀ ଶ୍ରମିକ ଯାଇଛନ୍ ବୋଲିକରି, ଯେନ୍ ସଂଖ୍ୟାଟା ଅତି ନଗଣ୍ୟ, ଯେନ୍ ସଂଖ୍ୟା କେବେ ବି ଧରା ନାଇଁ ଯାଏ। ତ ସେ ସଂଖ୍ୟାର ଯେନ୍ ଖେଲ୍ ଅଛେ, ପ୍ରକାଶ୍ୟ ସଂଖ୍ୟା ଆଉ ଅପ୍ରକାଶ୍ୟ ସଂଖ୍ୟା, ଇ ଖେଲ୍ ଭିତରେ ହଜାର କୋଟିର ବ୍ୟବସାୟ ଅଛେ। ସେଥିର୍ଲାଗି ଇତାର ସମାଧାନ କରବାର୍ ଲାଗି କେହି ବି ଇଚ୍ଛୁକ ନେଇ ସେ। କିନ୍ତୁ ଇତାର ସମାଧାନ କରବାକେ ପଡ଼ବା। କୋଭିଡ ସମୟରେ ରାଜ୍ୟ ସରକାର କହିଥିଲେ ଯେ ଯେତ୍କି ଲୋକ ଯଉଛନ୍, ପ୍ରବାସୀ ଶ୍ରମିକ ହଉନ୍, ଦାଦନ ଶ୍ରମିକ ହଉନ୍, ଯେତ୍କି ଯଉଛନ୍ ବାହାରକେ, ସେମାନଙ୍କୁ ନିର୍ମାଣ ଶ୍ରମିକର ମାନ୍ୟତା ଦିଆଯିବା ବୋଲିକରି। ଯଦି ସରକାର ନିଜର କଥା ରଖବେ, ନିଜର ସତ୍ ରଖବେ ବେଲେ ଦାଦନ ସମସ୍ୟା ଅନେକ ପ୍ରକାରେ ସମାଧାନ ହେଇପାରବା ନିଶ୍ଚିତ ଭାବେ।